ହୋ ଗୋ, ଶୁନୁଛ କେଁ? ହଁ। ଉଠ ତ। ବାପରେ, ରାଏତ ସାରା କିଏ ତମକୁ ଉଜାଗର ରହବାର୍ ଲାଗି କହେଲା? ହେଁ? ଆର୍ ଇନକେ ଆସିକି ଶୁଇ ଯାଇଛ ଯେ। ଆର୍ କାଁ? ଉଠ। ବାବୁ ମା, ଏ ସବୁଦିନ ତିନିଟା କଲୁ କାଁରେ, କେବେ ଶୋଇବି ନାଇଁ। ଭଲ୍ କାମ କରୁଛ କି ନି? ହେଁ? ଘରେ ଶୁଇଥିଲ ଯେ କହେଲି ପରେ ସକାଲୁ ସକାଲୁ ଜଗାଡ଼ବ ବୋଲିକରି, ଇନକେ ଆସିକି ଶୁଇ ଦେଇଛ। ତୁଇ ଖାଲି କିଲ୍ଲାବାରଟା ଜାନିଛୁ କାଁ ରେ? ସକାଲୁ ସକାଲୁ ଆର୍ କିଛି ନାଇଁ ଆସେ କେଁ ତୋତେ? ଭଲ୍ କାମ କରୁଛ କି ନି? ହେଁ? ହେତିର୍ ଲାଗି ନାଇଁ କିଲ୍ଲାମି କେଁ ତମକୁ? ଗାଧବ ବଏଲେ ବି ନାଇଁ, ମାଇପର୍ ପୁହୁରିଆ ଅସ୍କଟିଆ, ଆସିକରି ନ ଶୁଇ ଦେଇଛନ୍। ମତେ ପୁହୁରିଆ ଅସ୍କଟିଆ ବୋଲସୁ ବୋ, ହେଁ? ଆରେ ରାଏତ ସାରା ମୁଇଁ ଭାଗବତ ଗାଇଛେଁ, ମୋର୍ ଆଁଖଟା ନାଇଁ ଲଟକି ଯାଏ କାଁ କହ ତ? ଆର୍ ଟିକେ ମାନେ ଶୁଇଦେଲି ଯେ ତୁଇ କେତେ କଥା କହି ପକଉଛୁ ମତେ। ଭଲ୍ କଲ ଭାଗବତ ଗାଇଲ ଯେ, ମୁଇଁ ନାଇଁ ମନା କରବାର୍, ଲେକିନ୍ ସକାଲୁ ଫେର୍ ଗାଧି ବୁଡ଼ି କରି ପୂଜା ପାଠ ଟିକେ କଲେ ଭଲ୍ ଲାଗୋ, ବୁଝିଲ ତ? ହେଁ? ତୁମେ ତ ନିସ୍ତିଆ ଲେଖେନ୍ ହଉଛ। ମତେ ନିସ୍ତିଆ ବୋଲସି। ହରେ, ଯଦି ଗାଧି ଯାଇଥିମି କଣ୍ଟାକେ ଝୁମରି ଝୁମରି, ଆର୍ ଯଦି ହେନ ବୁଡ଼ି ବୁଡ଼ା ଗଲେ କେନ୍ତା ହେବା? ଖୋ ରେ ମୋର୍ ଭାଗବତିଆ, ତୁମେ ଏନ୍ଥେ ଗାଧି ଯାଉଛ ଯେ ବୁଡ଼ି ଯାଉଛ ନାଇଁ? ଆର୍ ଅଲଗା ଲୁକେ ଯେନ୍ ଗାଇ ଯାଇଥିଲେ ଭାଗବତ, ହେଁ? ହେମାନେ ଗାଧି ନାଇଁ ଯିବାର୍, ହେମାନେ ନାଇଁ ବୁଡ଼ବାର୍, ନାଇଁ କେଁ? ଦେଖବ ଯତ, ସମସ୍ତେ ଗାଧି ଫାଧି କରି ଡଙ୍ଗା ହୁଲେଇ ସାରଲେନ। ଫେର୍ ବାପା ଯେ କୀର୍ତ୍ତନ ଯେନ୍ ଗାଇ ଯାଇଥିଲେ, ନିନ୍ଦେ ରାତୁ ଉଠି କରି ଗାଧି ଫାଧି କରି ଦେଖ ଡଙ୍ଗା ହୁଲେଇ କରି ଫେର୍ ଏଥିନି ଚୁରା ବାଟି ଯାଇଛନ୍ ପଡ଼ା ଆଡ଼େ, ବୁଝିଲ ତ? ଆର୍ ତୁମେ ଯେ ଶୁଇଥ। ତୁଇ ଖାଲି ମତେ କହୁଥିସୁ କାଁ ରେ ସକାଲୁ ବେଲବୁଡ଼ା ତକ୍? ଅରେ, ପୁନି ଦିନ ପରେ କାହାକେ କିଛି ନା କହତ୍, ଏଁ? ଆର୍ ତୁଇ ଖାଲି ମୋର୍ ଉପରେ କିଲ୍ଲଉଛୁ। ଓହୋ, ତାର୍ ମାନେ ଇ ପୁନି ଦିନ ନାଇଁ ଗାଲି ଦିଅନ୍ ବୋଲିକରି ଜାନି ଜାନି ତୁମେ ଅଧବେଲା ତକ୍ ଶୁଇଛ ଇଟା, ହେଁ? ନାଇଁ ଗାଲି ଦିଅନ୍ ବୋଲିକରି ନା? ଏ, ତୁଇ ଜାଣା କରୁଛୁ କର ପଛକେ, ଲେକିନ୍ କି ନି, ଖାଲି ମତେ 10-15 ମିନିଟ୍ ଶୁଇବାର୍ କେ ଦେ, ତାପରେ ନି କାଁ ଉଠମି ଆର୍ ମୁଇଁ ଗାଧି ଯିମି ରେ ବୁଆ, ମୁଇଁ ଝୁପି ହେଉଛେଁ ପୁରା। ତମକୁ ଲାଜ୍ ନାଇଁ ଲାଗତା ଗୋ, ଖାଲି ଶୁଇଥ ତ ଦେଖବ, ହେଁ? ହେ ମୋର୍ ଛୁଆଟା ତୁମର୍ ଲାଗି କେଡ଼େ ଡଙ୍ଗା ବନେଇ ଦେଇଛେ ମୋର୍ ବାପା ହୁଲାବେ ବୋଲିକରି, ହେଁ? ସମସ୍ତେ ଡଙ୍ଗା ହୁଲେଇ ସାରଲେନ ପରେ ତୁମେ ଯେ ଶୁଇବ ଏଛିନି, ହେଁ? କହ ତ। ବୁଆ, କାଣା ଭାଜିର୍ କୁଟୁର୍ ହେଲା ବୋ ସକାଲୁ ସକାଲୁ ଇଟା, ହେଁ? ଆରେ ତୁମେ ପରା ଗୁଡ଼ିକେ ଯିବାର କଥା ଗଧା ପଧା କରି କରି, ସାଡ଼େ କୀର୍ତ୍ତନ ବଢ଼ବା 12 ବଜେ ଆଡ଼େ, ତୁମେ ଏଇ ଦେଖ 9-10 ବାଜିଲାନ ଶୁଇଛ ଇଟା। ତୁମର୍ ଅସ୍କଟିଆ ପୁଅ ବାପା, ଏତ୍କି ବେଲା ଦେଖ ଶୁଇଛନ୍, ଫେର୍ ଆଉ ଟିକେ ଶୁଇମି ବୋଲୁଛନ୍, ହେଁ? ଗାଧା ପାଧା କରତେ ବେଲେ କାଣା ହେତା କହ ତ? ଆଦେ ଏତ୍କି ଟାଇମ୍ ହେଲାନ ଆଉ। ଭାଗବତ ଗାଇ ଯାଇଥିଲି ଗୋ ବାପା, ସକାଲ ପୁହା ତକ୍ ଆମେ ଗାଇଛୁଁ, ଏଁ? ସେ ସକାଲ ପୁହାତି ସରିଯାଏ ବେଲେ ମୋର୍ ଆଁଖ୍ ଟିକେ ନାଇଁ ଲାଗିଯାଏ କାଁ କହ ତ? ତୁଇ ଏକଲା ଯାଇଥିଲୁ ଭାଗବତ ଗାଇ ବୋ, ଆର୍ ନାଇଁ ଯାଇ? ହବ, ମୁଇଁ ପୁରା ବୁଢ଼ା ମନୁଷଟେ, ଇ ଦଲ୍ ନାଇଁ ହେଲେ ଯେ ସେ ନାମଯଜ୍ଞ ଠାନେ ରାଏତ ସାରା ଆମେ କୀର୍ତ୍ତନ ପାଲି ଧରିଛୁଁ, ଆର୍ ପାହାନ୍ତିଆକେ ମୁଇଁ ଆସିକରି, ଗାଧେଇ ଯାଇକରି ସେ ଡଙ୍ଗା ଉହ୍ଲେଇ କରି, ଦୀପ୍ ଉହ୍ଲେଇ କରି ଆସିକରି, ଦେଖ, ଚୁରା ବାଟି କରି ଆସିଛେନ ପଡ଼ା ପାଟକେ, ହେଁ? ତୁମେ ମାନେ ଏକଦମ ପୁରା ଟାଡ଼ି ପକଉଛ ବୋ, ନାଇଁ? ଶୁଇବ ବେଲା ତକ୍ ଆଝିର୍ ଦିନେ। ଆରେ ବା, ଏ ଡଙ୍ଗା ଡୁଙ୍ଗି କେତେବେଲେ ହୁଲେଇ ଯିବ, ସେ ତୁମେ ଗାଧା ପଧା ନୁହେଁ କରି ଯେ ମହା ମୁସ୍କିଲ କଥା ବୋ। କାଣା କରମି ପରେ? ଶୁଇଛନ୍ ଯେ ଶୁଇଛନ୍, ନ ଏତେ ବେଲୁ ଉଠଉଛେ ମୁଇଁ ତାହାକୁ। ସଭେ ମତେ ଖାପି ଦେଲେ ରେ ବୁଆ। ଏ, ଆନ୍ ପାଏନ୍ ଦୁଇ ବାଲ୍ଟି ଆନ୍, ରୁକି ଦେ ମୋର୍ ମୁଡ଼େ, ବୁଝଲୁ? ହଁ, ଆଝିର୍ ଦିନେ ଅଧବେଲା ତକ୍ ଶୁଇବ, ଆର୍ ନାଇଁ କାଁ ଘରେ ଗାଧବୁ ଆଜେ ନା ବୋ। ଏ ମା, ଯା ସେ ରୋହନକେ ଡାକ୍ ତ, ସେ ବାବୁକେ ଡାକ୍, ମୋର୍ ନାତିଆକେ। ଆର୍ ଇ ଡଙ୍ଗା ଡୁଙ୍ଗି ନେଇକରି ଯ, ଲୋକ୍ ଯେନ୍ତା ନାଇଁ ଦେଖବେ, ଜରେ ବାବୁ ହୁଲେ ହୁଲେକେ ଆସବ ସେ ବନ୍ଧୁ, କାଁ ବୋଲବେ ଦେଖ ତ ତମକୁ ଲୋକ୍। ମୋର୍ ପୁଅ ଯେ ସକାଲୁ ଉଠି କରି, ହେଁ, ତମକୁ ଟାକଲା ଟାକଲା ଆର୍ ଖେଲି ପଲେଇଛେ, ବୁଝଲ ତ? ଆର୍ ତୁମେ ଯେନୁ ଶୁଇଥ, ହେଁ? ଚାଲ, ଗାଧବ ବୁଡ଼ବ ଚାଲ, ହେ ଡଙ୍ଗା ହୁଲାମା ଆର୍ ଆଏମା। ଏ ବୁଆ, ତୁମେ ମତେ ନାଇଁ ବୁଝାଲେ ଆର୍ ମତେ ନାଇଁ ଛାଡ଼ ଲେଖେନ୍ ଲାଗଲାନ। ଏ, ଚାଲ୍, ଏ କେନ୍ ଜଲ୍ ନଲିଆ ନେ କେଁ ସବୁ ନିକେ ଢୁକେଇ ଦେବୁ, ଚାଲ୍ ମତେ, ଚାଲ୍। ଦେଖ, ବୀରବର ଭାରି ପଡ଼ଲେ ଆଜି ନାଇଁ, ହେଁ, ଏଛିନି ଗାଧବେ। ଦେଖୁତା, ଆଜ୍ ପୁନି ନାଇଁ, ଆଜ୍ ଉଠବାର୍ ନାଇଁ, ଆର୍ ଯିବାର୍ ନାଇଁ। କାଲ୍ ଛାଡ଼ଖାଇ ଦେଖବୁ ଇ ନାଇଁ, ପାହାନ୍ତିଆନୁ ଖୁଜି ଜୁରି ବୁଲବା। ପକାମା, ମାରମା, କାଟମା ବୋଲିକରି। ହଁ। ନେ, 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 ଜଲଦି ନେ। ଆଇସ ସେଟା ବାପା। ଆଜି ଦିନେ ତାକର ଇନ୍ତା କଥା ପକାବାର୍ ଲାଗି ବି ଠିକ୍ ନାଇଁ ଲାଗବା, ପକାବାର୍ ପଡୁଛେ, କାଁ କରବୁ କହ? ଓ ହୋ ହୋ ହୋ। ଚାଲ, ଚାଲ, ବେଶୀ ନଖରା ନାଇଁ କର। ଭାଗବତିଆ ଏକଦମ ଗାଇଛନ୍ ଭାଗବତ, ଆର୍ କାଁ କରବେ ନାଇଁ କେଁ? ହେ ବୋ, ଖାଲି ତ ଗାଧବାର୍ ଥିଲା, ଏଁ? ଇ ଫିରି ଏଡ଼କିରେ ଡଙ୍ଗା ଉହଲାମି ଦେଖ ତ। ଯେ କାଁ ହେଇଗଲା ଗୋ? ସେ ଛୁଆ ତ କେତେ ସଉକେ ବନେଇଛେ ତୁମର୍ ଲାଗି। ତୁମେ ତ ଖାଲି ଉହଲାବ। ସେଥିପାଇଁ କାଁ ହେଲା ଯେନ୍ତା ହେଇଯାଉଛ? ଚାଲ୍। ଚାଲ। ଏ ତୁମେ କଥା ହେସ କେତେ ଲାଡ଼େ ଗେଲେ, ଗୋବନ୍ଦକେ ଗାଧି ଗଲା ବେଲେ। ଗୋ ମା, ମାକର୍ ଲାଗି ତ ଡବଲ ଟିବଲ ଇ ବନ୍ଧକେ ଆସବାର୍ କେ ପଡୁଛେ। କାଣା ଡବଲ ଟିବଲ ବୋ? ଇଟା ଥୁଆ ହେନ, ଗାଧବ ଯେ। ମୁଇଁ ତ କେଡ଼େ ମଜାର ତୋତେ କହେଲି କି ମାନେ ଘରେ ଗାଧି ଦେମି ଆର୍ ମାନେ ସେଟା କରମି ବୋଲି। ତୁମର ତ ମନ୍ ନାଇଁ କାହାରି ରେ। ବାପା ଘରେ କହେଲେ ଶୁନଲ କି ନି ଗୋ, କାର୍ତ୍ତିକ ପୁନି ଦିନ ଇନ୍ତା ନାଇଁ ଗାଧନ୍ ଘରେ, ଇନ୍ତା ବନ୍ଧେ ଗାଧସନ୍ ଆର୍ ଡଙ୍ଗା ଉହଲାସନ୍, ବୁଝଲ? ଯେ ଶୁନ୍ ତ। କାଣା? ଏ ଡଙ୍ଗାଟା ପହେଲା ଉହଲେଇ ଦଉଛେଁ, ତାରପରେ ଗାଧଲେ ନା ହୁଏ। ତୁମର ମୁହେଁ ଲାଜ ସରମ ନାଇଁ ଲାଗତା, ହେଁ? ଫେର୍ ସେ ପୁହୁରିଆ ଲେଖେନ୍ କାମ କରୁଛ। ଦେଖ ତ ଯେ ବୁଦ୍ଧି, ହେଁ? ହଁ, ଠିକ୍ ଅଛେ, ପହେଲା ଗାଧମି, ତାପରେ ଡଙ୍ଗା ଉହୁଲାମି। ହଁ, ଚାଲ, ହେନ୍ତା କରସନ୍। ଏ ବୁଆ ଗୋ ମା। ବାବା, ବାବା, ବାବା। କାଁ ହେଲା? ପାଏନ୍ କନକନେଇ ଯାଉଛେ ରେ। ହେ ଭଗବାନ, ଦେଖ ତ, ତୁମେ ଇ 10-11 ବଜେ ଗାଧି ଆଇବ, ହେଁ? ସେଥି ପରେ ପାଏନ୍ କନକନଉଛେ ବଲବ। ଯ ଗାଧବ ଯ। ଏ ବୁଆ, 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 ର, ର, ର। ଏ ବାବୁ, ପୁରା ବରଫ ପାଏନ୍ ରେ। ମୁଇଁ ଗାଧଲି, ସକାଲୁ ମୁଇଁ ଗାଧି କରି ଯାଇଛେଁ ଗୋ, ହେଁ? ଦେଖ ତ ଯେ, ମତେ ତ କିଛି ନାଇଁ ଲାଗଲା, ଆର୍ ତମକୁ ଯେତେ। ଯ, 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 ଗାଧବ ଯ, ଜଲଦି ଯ। ଏ ବୁଆ, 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 ବୁଆ। ଏ ବୁଆ। ଏ ହେ। କାଁ ହେଲା? ଏ, ଆଏଜ୍ ଦିନକ ନାଇଁ ଗାଧେନ, ପଛେ ଗାଧଲେ ନାଇଁ ହୁଏ, ନାହେଲେ 1 ବଜେ ଆମେ ଗାଧି। ତମକୁ ଲାଜ୍ ସରମ୍ ନାଇଁ ଲାଗତା ଗୋ? ହେଁ? ଗାଧବ କି ନାଇଁ କହ ତ? ର, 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 ର। ଗାଧବ ଯ। ଏ ବୁଆ ଗୋ। ତୁଇ ମୋର୍ କନିଆ ଆଉ କି ତୁଇ ମୋର୍ ଶତ୍ରୁ ଆଉ ରେ? କାଣା ଶତ୍ରୁ ବୋଲୁଛ, ହେଁ? ଆମେ ସକାଲୁ 3 ବଜେନୁ ଗାଧଲୁ ନ, ଆମକୁ ତ କିଛି ନାଇଁ ଲାଗଲା, ତମକୁ ଯେ ଥଣ୍ଡା ଧରି ଦଉଛେ। ଗାଧ ଭଲସେ। ଆଉ ମୁଇଁ ଗାଧି ଗୁଧା ନାଇଁ ପାରେ, ମୋର୍ ବୁଡ଼େ ହେଇଗଲା। ଏ, ଡଙ୍ଗାଟା ଦେ, ଉହଲେ ଦେମି, ଆଉ ମୁଇଁ ପଲାମି ଘରକେ ରେ ବୁଆ, ଆଉ ମୁଇଁ ନାଇଁ ପାରେ ଗାଧି ଗୁଧା। କାଣା ବୋଇଲ? ହେଁ? ମୁଇଁ ଖାଲି ଗାଧବ। ଏ କାଲି ମାଖିଛ ଟିକା ଯେ ଛାଡ଼େ ନୁହେଁ, ହେଁ? ଏ ମା ଗୋ, ଏ ବୁଆ ଗୋ। ତ ଛୁଆକ ଲେଖେନ୍ କେନ୍ତା ହେଇ ମରୁଛନ୍ତି। ବୁଡ଼, ବୁଡ଼, ଗାଧ। ଦେଖ ତ, ଦେଖ ତ। ଭଲସେ ଗାଧ। ର, ଗାଧୁଛେ, ଗାଧୁଛେ ର, ଗାଧୁଛେ। ସତେ ସେ ନିଆଁଥି ଠେଲାଲା ଲେଖେନ୍ ରେ ବୁଆ, ଏନ୍ତା ହେଇଯାଉଛନ୍ ଯେ। ଏ ବୁଆ ଗୋ। ଭଲସେ ଗାଧ, ଭଲସେ ଗାଧ, ଭଲସେ ଗାଧ। ହେଲା, ହେଲା, ମୋର୍ ଡଙ୍ଗା ଦେ, ମୋର୍ ଡଙ୍ଗା ଦେ, ଡଙ୍ଗା ଦେ, ଡଙ୍ଗା ଦେ, ଡଙ୍ଗା ଦେ। ତା ପୁହୁରିଆ ଗୁଟେ କାହିଁ ବିହା ହେଲି ଯେ କିଏ ଜାନେ ରେ ବୁଆ, ହେଁ? ଛି, ର ଦଉଛେଁ ର ତୁମର ଡଙ୍ଗା, ଉହଲାବ। ଧର। ଦେ। ଲାଜ ନାଇଁ ଲାଗବାର୍, ହେଁ? ଗାଧବାର୍ ନାଇଁ, ବୁଡ଼ବାର୍ ନାଇଁ। ଯା, ଡଙ୍ଗା ଯା, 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 ଯା। ହେଲା। ଇଟା କାଣାକେ ଯା ଯା ବୋଲୁଛ, ହେଁ? ଜୁହାରଟେ ଲେଖା କର। ଜୁହାର କଲି। ଛୁଆକର୍ ଲେଖେନ୍ ବତାବାର୍ ବି ପଡ଼ବା। ହଁ, ଜୁହାର କଲି। ଯା। ହେଲା। ଚାଲ। ଚାଲ। ବଡ଼େ ବଡ଼େ କାମ କରିଦେଲ ରେ ବୁଆ। ଚାଲ। ର, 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 ର। ଇଟା ଧୁଆ ତୁମର। ଏ ବାବୁ, ଇଟା ବି ଧୁଇ ନା ପାରବାର୍। ସତେ ସେ ଗୁହୁ ମାରି ଯେନ୍ କେନ୍ତି କରୁଛୁ। ଏ ବୁଆ ଗୋ, ଏ ମା ଗୋ, ଏ ବୁଆ ଗୋ। ଛି, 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 ଛି। କେନ୍ ଯୁଗେ ଲଗନେ ତମକୁ ବିହା ହେଇଥିଲି ଯେ ରେ ବୁଆ, କେ ଜାନିଛେ? ଚାଲ ନ, ଚାଲ, ବାପାକେ କହୁଛେଁ ଯେ କେନ୍ତା ହେଇ ମରୁଛ ଯେ ତୁମେ। ସୁରେଇ ଯାଉଛନ୍। ଜୁହାର କର। ଆଁ? ଏତ୍କି ବି ତୁମର ବିବେକ ବିଚାର ନାଇଁ ନ କେଁ ଗୋ, ଜୁହାର କର। ଏ ବୁଆ ଗୋ। ଏ ମା। ହେଲା। ଚାଲ। କିଆ କାଁ କାଣା କରବାର୍ ବାକି ଅଛେ ବେଲେ ନେ କାଁ କହିଦେ ତୁଇ ଚୁଟେ ଦି, ବୁଝଲୁ କି ନି? ଆର୍ କାଣା? ଚାଲ ଘରକେ ଜଲଦି ଜଲଦି ବାହାରବ ଚାଲ, ଆମର ମାନେଶ୍ୱର ମନ୍ଦିର ଯିମା। ଫେରି ମନ୍ଦିର ଫେରି ଯିମା? ହଁ, କାଁ ହେଲା? ଚାଲ। ରିଜଲ୍ଟ ବାହାର କର, ସଜ ବାଜ ଜଲଦି କର, ଆଜି ପରେ କାର୍ତ୍ତିକ ପୂର୍ଣ୍ଣିମା। ସହର ସହର ଗଲି ଗଲି ଦୁଲକୁଛେ ରେ ଗାଁ କୁଲେ, ଖୁସି ଆଜି ସାରା ଦୁନିଆ। ତାଲ ମୁର୍ଦୁଙ୍ଗ ଶଙ୍ଖ ବଜା, ବାଜୁଛି ଲୋ ମାଦଲ ବାଜା, ଡେରି ନାଇଁ କର ଗୋ ଜିମା। ଉଠ ଉଠ ସଖୀ ସଙ୍ଗାତ, ପାତାଳ ଗଙ୍ଗାକେ ଜିମା। ଆଜି ପରେ କାର୍ତ୍ତିକ ପୂର୍ଣ୍ଣିମା, ଯଦି ବୁଡ଼ି ଆଇମା। ଏ, ଆମେ ନା ପାରେନ, ଘରକେ ପଲଉଁ। କାଣା? ଘରକେ ପଲଉଁ, ଆମେ ନା ପାରେ। ତମକୁ କିଏ କହେଲା 1-2 ବଜେ ମନ୍ଦିର ଆସବାର୍ ଲାଗି? ହେଁ, କହ ତ। ଛାଡ଼, ଛାଡ଼, ତୁମେ ତ ଗାଧଉଛ 11-12 ବଜେ, 1-2 ବଜେ ନା ଆସବ କାଏଁ? ତୁଇ ହେନ୍ତା ନା କହ, ମୋର୍ ଲେଡ଼ବେଡ଼ି ଗଲାନ ଭୁକେ, ବୁଝଲୁ କି ନି? ଖାଲି ଚୁରା ଯୁଡ଼ି ଖାଇଥିଲି ମୁଇଁ। ଠିକ୍ ହେଇଛେ, ତୁମର ବୁଦ୍ଧି ତ ସବୁ। ଆରେ ବାବୁ। ହାଁ? ତୋର ବାପା କାଇଁ ଗଲେ? ଓ ମା, ତୋର ବର୍ କେନ୍ ଆଡ଼େ ଯାଇଛେ, ମୁଇଁ କେନ୍ତା ଜାନମି? ହଁ, ତୁଇ ଭି ତୋର ବୁଆର ଲେଖେନ୍ କଥା ଲାଗି ବସଲୁ ନ। ବାଟେ ବାଟେ ବସିଛୁ ବୋଲିକରି ତତେ ପଚରଉଛେଁ ରେ ବୁଆ, ନାହେଲେ ନାଇଁ ପଚରାତି। ହେ ଅନିଶ କାକା ସାଙ୍ଗେ ଯାଇଛନ୍ ଗୋ। ତୋର ବୁଆ ହେ ଅନିଶ ସାଙ୍ଗେ ଯାଇଛେ ତ, ହେଁ? ହେତାର ସାଙ୍ଗେ ଛୁଆ ହେଇଛେ କାଁ ହେ? ହେଁ? ସେ ତ ଛୁଆ ବୟସେ ଜାଣା କାଣ୍ଡ କଲା କଲା, ହେଁ? ସେତାର ଲେଖେନ୍ ଫେର୍ ତୋର ବୁଆ ହେବା। ଅନିଶ କାକା କାଁ କାଣ୍ଡ କରୁଛେ ଗୋ ମା? ତୁଇ ନାଇଁ ଜାନି, ହେ ତୋର ବୟସର ପରେ, ହେଁ? ଦେଖ ତ, ଟୁକେଲଟେ ଭଗେଇ ଆନିଛେ ଘରକେ ଯେ, କେଡ଼େ ବଡ଼ କାଣ୍ଡ ହେଟା କରିଛେ ଭାବ। ତୋର ବୁଆ ଫେର୍ ଯାଉଛେ ତାର ସାଙ୍ଗେ ସାଙ୍ଗ ହେଇ, ବେଲେ ଆର୍ ଗୁଟେ ଆନବା ଲେଖେନ୍ ଲାଗୁଛେ ତୋର ବୁଆ, ବୁଝଲୁ ତ? ଦେଖ ତ, ଦେଖ ତ ମୁନୁଷ୍ କେ, ହେଁ? ରହ ନ, ହେ ଯାଏସି ହେ ସଲୋନୀ କଲୋନୀ ନିକେ, ତାର ବର୍ ଯେନ୍ ମୋର୍ ଘଏତା ସେ ଯେନ୍ ମିଶୁଛେ ଆର୍ ସାଙ୍ଗ ହଉଛେ କି ନି, ଛାଡ଼େ ନାଇଁ, ଭଲ୍ ସେ ସୁନାମି, ଆର୍ ସାଙ୍ଗ ହେବାର ଛାଡ଼ି ଦେବା ପୁରା। ଯେ ଶୁନ୍ ତ ଭାଇ, ଦେଖ, ମାସ ସାରା ମାନିଛେଁ ରେ ଭାଇ, ଆଜିର୍ ଦିନେ ଯଦି ଟିକେ ନାଇଁ କାଁ ଝୁରି ଶିକାର ନାଇଁ ଖାଏମି, ବେଲେ କାଲ୍ ବଲନ, ଲେକିନ୍ ନାଇଁ କାଁ, ଆଜି ନାଇଁ କାଁ, ଦେଖ, ପୁନି ସରଲା, ଆର୍ କିଛି ନାଇଁ ନ, ବୁଝଲୁ କି ନି? କାଲ୍ ଫେରି ନାଇଁ କାଁ ଭିଡ଼ ହେବା, କେତେ କାଣା ହେବା, ଫେରି କିଏ ଯାଏସେ ଚିକେନ୍ ମଟନ୍ ଘିନି? ଶୁନ୍, ଯାଜଣା ଅଛେ ନାଇଁ କାଁ, ମାନେ ଗୁଟେ ଚାର୍ ଗୁଡ଼ିଆଟେ ହେଲେ ଠିକ୍ ହେତା ବଲ୍ ତ। ଆଜ୍ ପୁରା ନାଇଁ କାଁ କାଟି ଚୁକି କରି ନାଇଁ କାଁ ବେଲ୍ ବେଲ୍ ବୁଡ଼ିଆ ରଖିଦେମା ଆରାମ ସେ, ସକାଲୁ ନାଇଁ କାଁ ଛାଡ଼ଖାଇ ଭଲ୍ ସେ ମାନମା ଭାଜି ରଗଡ଼ି କରି। ହଁ। ହେଲା, ବେଲେ ଗୁଟେ କାମ କର୍ମା, ଚାଲ୍, ମାନେ କେନ୍ କେନ୍ କେ ଯିମା ବେଲେ, କି ତୁମର୍ ଘରେ ରଖିଛ? ଚାଲ୍, ଆମର୍ ଘରେ ଖସିର୍ ଅଛେ, ଚାଲ୍ ଦେଖମା ଚାଲ୍। ଅଛେ ତ? ହଁ, ଅଛେ ଯେ, ଚାଲ୍। ଚାଲ୍ ଟିକେ ଦେଖମା, ଚାଲ୍। ଇହା ଯେନ୍ କର୍ମ କାଣ୍ଡ କଲେ ଯେ ରେ ବାବୁ। କାର୍ତ୍ତିକ ମାସ ସରେ ନୁହେଁ ପୁରା, ଆଜ୍ ରାତି ଅଛେ ରାସ ପୂର୍ଣ୍ଣିମା ଯାତ୍ରା, ଅସଲ ଯାତ୍ରା। ଆର୍ ଇମାନଙ୍କର କାଲିରର ପ୍ଲାନ୍ ହେଇଗଲାନ। ମୁଇଁ ଯେ ଭାବୁଛେଁ ମାନେ କେନକେ ଯାତ୍ରା ଜୁତ୍ରି ଦେଖିଯିବେ ବୋଲି ଭାବୁଛେଁ, ରାସନପୁର କି ସେ ଯୁଯୁମୁରା କି। ହେଁ? ପୁରା ଆମର କାର୍ତ୍ତିକ ପୂର୍ଣ୍ଣାହୁତି ପଡ଼େ ନୁହେଁ, ଇମାନେ ଛାଡ଼ଖାଇର ପ୍ରୋଗ୍ରାମ ବନେଇଦେଲେନ। ହଲୋ, ଏ ସଲୋନୀ କଲୋନୀ, ବାହାରୁ ଇଆଡ଼େ। ଇ କଲୋନୀର ଉପରେ ହିରୋଇନ ଆଉଛେ ମା, ଦେଖସି ଟିକେ ତତେ, ବାହାରୁ ତ। କାଁ ହେଲା ଯେ ଗୋ କିଲ୍ଲଉଛ? କାଣା ହେଲା ଯେ କିଲ୍ଲଉଛେଁ ବୋଲୁଛୁ, ହେଁ? ଇ ତୁମେ ଦୁହି ବର କନ୍ୟା କାଣା ଭାବୁଛ ନିଜକେ ନିଜ୍, ହେଁ? କହ ତ। ବୁଆ ଗୋ, ଇ ଛୁଆ ଛୁଆ ବୟସେ ବିହା ହେଇକରି ମନୁ ଧାର। ହୋ, କାଣା କହୁଛ ସିଧା ସିଧା କହ ତ ନି, କିନ୍ଦ୍ରେ କିନ୍ଦ୍ରେ କାଣା ଏଟା ତୁମେ କଥା କହୁଛ? ମୁଇଁ କିନ୍ଦ୍ରଉଛେଁ କି ତୁମେ ଦୁହି ବର କନ୍ୟା କିନ୍ଦ୍ରଉଛ ମତେ ଆର୍ ମୋର୍ ବରକେ? କାଣା ତୁମର ବରକେ ଆମେ କିନ୍ଦ୍ରାନୁ? ଆମେ କାଁ ରେହେଟି ଦୁକାନ ଦେଇଛୁ ଯେ ବସିକରି କିନ୍ଦ୍ରୁଥିମୁ ତୁମର ଘାତାକେ? ରେହେଟିର କଥା ନାଇଁ ପଡ଼ି ରେ ମା, ହେ ରେହେଟି ଦୁକାନ ଯଦି ଦେଇଥିତୁ ବେଲେ ତ ଆମେ ପଇସା ଦେଇକରି ବସ୍ତୁ ଭି। ବୁଝଲୁ ତ? ତୋର ବର ଯେନ୍ ମୋର୍ ବରକେ ଯେନ୍ ପଛେ ପଛେ ବୁଲଉଛେ, ସେ କଥା ମୁଇଁ କହୁଛେଁ। ତୁଇ ତ ସୋମବାର ନାଇଁ ଜାନଲୁ, ମଙ୍ଗଳବାର ନାଇଁ ଜାନଲୁ, ବୁଧବାର ନାଇଁ କି ଗୁରୁବାର ନାଇଁ, ମାସ ଯାକର ତ ଖାଇଲୁ ଖାଇଲୁ, ଇ କାର୍ତ୍ତିକଟା ବି ନାଇଁ ମାରଲୁ, ହେଁ? ତୋର ବରକେ ବି ଖୁଆଲୁ ଶେଷକେ, ତୋର ବର ବି ମୋର୍ ବରକେ ଆଇଁଷା ବିଷର କରାଲା। ସେ ଝୁରି ଟିକେ ନାଇଁ ଖାଉଥାଇ, ଘୁଲି ଖୁଜି ବସଲାନ। ତୁମର ଘାତା କାଣା କହୁଛି ବୋଲେ ଆସ ଆମର ଘରେ ଖାଇବ। ତୁମର ଘାତା ତ ମୋର୍ ଘାତା ସାଙ୍ଗେ ମିଶିକରି ଲେ ଲେ ହେଇକରି ଘରକେ ଆଉଛେ କାଁ ଯେ ଖାଇ ନାଇଁ ଜାନବାର। ଏତ୍କି ଡର ଲାଗୁଛେ ତୁମର ଘାତା, ବାନ୍ଧି କରି ନାଇଁ ରଖତ ଘରେ। ବୁଆ ଗୋ, ଏତେ କଥା କହେସନି ପଲେଇ ଆଇଲା ଟୁକେଲ ମାନେ। ଛି, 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 ଛି। ଆଜି କା ଜାନୁଛେ ରେ ମା ମୁଇଁ। ତୁମେ ବି ମୋର୍ ବାଗିର୍ ନାଇଁ ପଲେଇ ଆଇଥିତ, ମୋର୍ ବାଗିର୍ କଥା ଶିଖିଥିତ। ଦେଖ, ଆଉ ଥରେ ମୁଇଁ ତତେ ବୁଝେଇ ଦଉଛେଁ, ତୋର ବରକେ ମନା କରିଦେବୁ ମୋର୍ ବରର ସାଙ୍ଗେ ସାଙ୍ଗ ହେବାର୍କେ, ବୁଝଲୁ ତ? ନାହେଲେ 12 ବଜେଇ ଦେମି। ତୁମର ବରକେ ମନା କରବ, ମୋର୍ ବରର ସାଙ୍ଗେ ସାଙ୍ଗ ନାଇଁ ହେବା। କାଁ ହେଲା ଯେ ରେ? ତୁଇ ମନା କରବୁ ତୋର ବରକେ, ବୁଝଲୁ? ମୁଇଁ ତୁମର ଘୋଡ଼ା ତୁମେ ନଚ, ମୋର୍ ଘୋଡ଼ା ମୁଇଁ ନଚଉଛେଁ, ହେଲା? ହଁ, ହଁ। ଏତ୍କି ଶିଖି? ଆରେ, ଇଟା କାଁ ଘୋଡ଼ା ନାଚ କରୁଛ? ହେଁ? ଯଦି ତମର ଘୋଡ଼ା ନାଚ ଏତ୍କି କରବାର ଅଛେ ବେଲେ କିନି, ତୁମେ ଇ ରାସନପୁର ନାହେଲେ ଯୁଯୁମୁରା ନାଇଁ ପଲେଇ ଯା ତ ରାସ ଯାତ୍ରା ଦେଖି। ହଁ, ତୁମର ଲାଗି ତ ଏତ୍କି ଦୂରକେ ହଉଛେ ଇ ଝଗଡ଼ା, ବୁଝଲ ତ? ତୁମେ ପରେ ଘୋଡ଼ା ଆର୍ ମୁଇଁ ପରେ ତମକୁ ନଚେଇ ନାଇଁ ଜାନବାର୍କେ ମତେ କହୁଛେ ଇ। ଓଗୋ ବୁଆସେନ, କାଣା କହୁଛେ ଇ? ଆମେ ପରେ ତମକୁ ପୁରା କାର୍ତ୍ତିକ ମାସ ସାରା ଘରକେ ଡାକି କରି ତମକୁ ମାଂସ ଭାତ ଖୁଆଇଛୁ ଯେ ତୁମର କନିଆ ଆସିଛନ୍ ଝଗଡ଼ା ଲାଗି ମୋର୍ ନିକେ। ଆରେ, ତୁଇ ଏତ୍କି କଥା କେନୁ ଶିଖଲୁ? ବଡ଼କେ ବଡ଼ ନାଇଁ ଆର୍ ସାନକେ ସାନ ନାଇଁ ଭାବବାର୍। ତୁମେ କାଣା ଜାନିଛ ଗୋ? ନାଇଁ କିଛି ଜାନି, ଚୁପ୍ ପଡ଼ି କରି ରହ, ହେଲା? ଦେଖୁଛ ଗୋ, ଦେଖୁଛ ତାର କଥା, ହେଁ? ତାର ବରକେ ବି ନାଇଁ ମାନବାର୍, ମୁହଁକେ ମୁହଁ ହେଇଯାଉଛେ ରେ ମା। ଆରେ, ତୁଇ କାଁ ହେଇଛି, କାଣା କାଣା କହୁଛୁ ଇମାନକୁ କହ ତ? ଇମାନକୁ ଗାଲି ଲାଗି ଦେନ, ଆମେ ଯେଉଁ ପଲାମା ଯେଉଁ, ଚାଲ୍। ତୁମେ ତ ଏଥିରେ ମୁଡ଼ ଜଡ଼ ଆଉ ଗୋ, ବୁଝଲ ତ? ହେଁ? ଶିକାର ଝୁରି ନାଇଁ ଖାଅ, ନାଇଁ ଖାଅ ତ ନାଇଁ ବୁଝ। ହେଁ? ଲା ଲା ହେଇ ମରି ଯାଉଥିସ ଖାଇବାର୍ ଲାଗି। ମୁଇଁ କେତେବେଲେ ଲା ଲା ହେଲି ଗୋ? ହେଁ? ହେଟା ନାଇଁ କାଁ ବୁଝୁଛୁ କି ମୁଇଁ କାଣା କାର୍ତ୍ତିକ ଥି ଖାଇଛେଁ ବୋଲଛୁ? ବିଲକୁଲ ନାଇଁ। ହଁ। ବିଲକୁଲ ନାଇଁ ଖାଏ, ବୁଝଲୁ ତ? ସବୁ ଯାହା ହେବା। ହଁ ବାବୁ। ଏକଦମ ବଢ଼ିଆ ରେ ବାବୁ, ବଢ଼ିଆ। ବୁଝଲୁ କାଁ ମା? ଇ ଦୁହି ପଟ ହନୁମାନ ଗୁଡ଼ି ଠାନେ ଦୁହି ଜଣ ବିଚାର କରୁଥିଲେ। ମୁଇଁ ଭାବୁଛେଁ ଯେ ମାନେ ସେ ରାହାଣ ଯାତ୍ରା ଦେଖି ଯିବେ ରାସନପୁର କି ଆମର ସେ ଯୁଯୁମୁରା ବୋଲିକରି, ଯାହା ହଉ ଧର୍ମ କାମରେ ହେଲେ ଯିବେ ବୋଲୁଛେଁ। ଦେଖଲା ବେଲେ ନାଇଁ, ଇମାନେ କାଏଲ୍ ଛାଡ଼ଖାଇ ନାଇଁ ହେବା, ହେତିର୍ ବିଚାର କରୁଛନ୍ ବୋ। କେନୁ ଖସି ରଖିଛେ କିଏ? ଆଜି କହେଲା, ଖସି ରଖିଛୁଁ, ଚାଲ୍ ଘରକେ ଚାଲ୍ ଆମର ବୋଲିକରି। ହେଁ? ଇଟା କାଣ୍ଡ। ହେଟା ତ ମୁଇଁ କହୁଛେଁ ବାପା, ଆର୍ ମୋର୍ ନୁ ଯେ ସତୀ ପାର୍ବତୀ ବନୁଛନ୍, ଲାଜ୍ ନାଇଁ ଲାଗବାର୍ ଯେ। ବୁଝଲୁ ମା, ସତୀ ପାର୍ବତୀ ସତ୍ୟବାନ ଯାହା ଯାହା ନାଇଁ ଅଛନ୍ କେଁ ପୁରାଣ ଶାସ୍ତ୍ର ଥି ସବୁ ହାରିଯିବେ ଇମାନଙ୍କର ବାଗି ଲୋକ୍ ଥିଲେ, ବୁଝଲୁ କେଁ? ହେଁ? ଇମାନେ ନାଇଁ, ମାସ ଯାକର ଖାଇବେ ଲୁକି ଲୁକି କରି। ହେଁ? ଆର୍ ଆମେ ଛାଡ଼ିଛୁ ବୋଲବେ, ଫେର୍ ଛାଡ଼ଖାଇ ମନାସନ୍ ଇମାନେ। ହେଁ? ହଁ। ବୁଝଲୁ କେଁ? ମାସ ଯାକର ଖାଇବେ, ଫେର୍ ଲାଷ୍ଟ ଦିନେ କାର୍ତ୍ତିକ ପୂର୍ଣ୍ଣିମା ବାସି ଦିନେ ଛାଡ଼ଖାଇ ମନାବେ। ଦେଖ ତ, ଆମେ ମାସ ଯାକର ନାଇଁ ଖାଇ, ଆମେ ନାଇଁ ହାଁ ହାଁ ହେବାର୍। ଇମାନେ ହିଁ ହେସନ୍। ହେଁ। କେନ୍ତା କରବି ଯେ ତୁଇ ଦେଖ। କାଣା କରମି ଆଉ? ଏଥର ତୁମେ ଯେନ୍ତା କରୁଛ କି ନି, ମୁଇଁ ବି ଏଥର ହେନ୍ତା କରମି, ବୁଝଲ? ଏ, ଶୁନ୍ ତ। କାଣା? ହେଦି ଝୁରି ଶିକାର ଟିକେ ପଛକେ ଖାଇ ପକାବୁ ରେ, ତା ମଦ ପାନି ନାଇଁ ପିଇବୁ। ଆଁ?